ଯେନ୍ଟା କି ଆମେ ସିଢ଼ିରୁ ଷ୍ଟାର୍ଟ କଲୁ ଭିଡ଼ିଓକେ, ଯେନ୍ଟା ତଲ୍ ଆଡ଼େ ଦେଖି ପାରୁଛୁ, ଯେନ୍ଟା କି ଆମେ ପୁରା ଡାଉନ୍ ହେଇକରି ଯେନ୍ଟା କି ଇଟା ଗୋଟେ ପର୍ବତରେ ସିଢ଼ିଟା ବନା ହେଇଛେ, ସେନୁ ଆମେ ଚାଲୁଛୁ କଣ୍ଟିନ୍ୟୁ। ଯେନ୍ଟା କି ଆମର୍ ସଡ଼ୁ ଭାଇଟା କହେଲେ ଯେ ଭାଇଟା ଯେ ଇନେ ଗୁଟେ ଫଟୋ ହେମା ବୋଲିକରି, ଯେନ୍ଟା କି ସେଟା ମୋବାଇଲ ନିକଲି କରି ଦେଲେ। ये फंस गया सीएम। ଆପଣମାନେ କିଛି କରି ଖାଇ ପାରବେ ବୋଇଲେ ଫିକବାର୍ ଲାଗି ବି ଇଆଡ଼ୁ ସିଆଡ଼ୁ ନାଇଁ ଫିକବେ, ସେଥିର୍ ଲାଗି କି 10 ମିନିଟ୍ ଡବା ଅଛେ। 10 ମିନିଟ୍ ଡବାରେ ତମେ ଜାଣା ଖାଇକରି ଜାଣା ଫିକି ପାରଲେ ବି ଚଲବା। ହେଥିର୍ ଲାଗି ଆମେ ଚାଲଲୁ କଣ୍ଟିନ୍ୟୁ ଉପରକେ, ଯେନ୍ଟା କି ଆପଣମାନେ एक काम कर, 200 रुपया दे और 50 रुपया काट ओवर एक्टिंग के वजह। ହାଜର ହେଇଗଲେ। ଆମେ ଗୋଟେ କାମ କରମୁ, ଲେଫ୍ଟ ସାଇଡ୍ ନିଜେ କରି ଭୁଜନି ଆଡ଼େ ଆମେ ଯିମା। ସେ ରାସ୍ତାରେ ଦେଖି ପାରୁଥିବ କାଣା ଯେ ଇଟା, ଆପଣମାନେ ପଢ଼ିକରି କମେଣ୍ଟ କରବେ। ଆର୍ ଆମେ ବି ଉପର ତକ୍ ଯେତେ ତକ୍ ଆମକେ ଥକି ନି ଲାଗ୍ବା, ହେତେ ତକ୍ ଆମେ ଉପରକେ ଯିମୁ ବୋଲି ଆମେ କଥା ହେଇଥିଲୁ। शाबाश बेटा। ଆପଣମାନକେ ବି କଣ୍ଟିନ୍ୟୁ बहुत बढ़िया। ଯେନ୍ଟା କି ଆଗକେ ଥୁରଲେ ସେଟା ତ ଆପଣମାନେ ଦେଖିପାରୁଥିବେ। ଇଟାକେ ଦେଖେଇ ଦଉଛୁ କେନ୍ଥିର୍ ଲାଗି, ବ୍ୟାକଗ୍ରାଉଣ୍ଡଟା ଟିକେ ଭଲ୍ ହଉଥିଲା ତ ହେଥିର୍ ଲାଗି ଆପଣମାନକେ ବି ଦେଖିକରି ଆପଣମାନକେ ବି ଭଲ୍ ଲାଗ୍ବା ବୋଲିକରି ଆମର ଆଶା ଥିଲା। ଆର୍ ଯେନ୍ଟା କି ଆମେ କଣ୍ଟିନ୍ୟୁ ଯାଉଛୁଁ, ଇ ପଥରଟାକେ ଯେନ୍ତି ଦେଖିପାରୁଥିବ, ଯଦି କରି ଇଟା ପଡ଼ିଗଲା ବେଲେ କାଣା ହେବା, ଏଟା ଆପଣମାନେ କମେଣ୍ଟରେ କହେବେ। ଆଉ କିଛି ନି, ଆମେ ବି କଣ୍ଟିନ୍ୟୁ ଆଗକେ ବଢ଼ମା। ଆମେ ଟିକେ ଆଗକେ ଆସ୍ଲା ପରେ ଦେଖି ପାରଲୁ ଯେ ଗୁଟେ ଜାଗାରେ ଦେବୀ ଥିଲେ। ହେ ଦେବୀକେ ଆମେ କିଛି ନାଁ ଚାଁ ତ ଆମେ ନାଇଁ ଜାନିଥି, କେନ୍ଥିର୍ ଲାଗି କହିଲେ ହେ ଜାଗାକେ ଆମେ ନୂଆ କରି ଆସିଥିଲୁ। ଅଲରେଡ଼ି ଆମେ ଦେଖି ସାରଲା ପରେ ଆମେ ଭାବଲୁ ଏନେ ଟିକେ ବସ୍ମୁ କେଁ ବୋଲିକରି। ଆମେ ତ ବସି ନି ପାରଲୁ, ହରବରରେ ଥିଲୁ, ସେଟା କି ଆପଣମାନେ ବସି ପାରବେ। କେନ୍ଥିର୍ ଲାଗି କହିଲେ କି ଆପଣମାନକେ ବି ଆମେ ଭିତରେ ସମେଇ କରି ଏବଂ ଉପରକେ ଦେଖେଇ ବି ପାରମୁ। କେନ୍ଥିର୍ ଲାଗି ଆପଣମାନେ ବି ପୁରା କଣ୍ଟିନ୍ୟୁ ଦେଖବାକେ ପଡ଼ବା, ଯେନ୍ଟା କି ଆମର୍ ପିଲା ଗୁଟେ ଯାଇକରି ଉପରେ ବି ଅଲରେଡ଼ି ଠିଆ କରି ଦେଖ, ଆପଣକେ ଆମକେ ଅପେକ୍ଷାରେ ୱେଟିଂରେ ଅଛେ। କିଛି ନାଇଁ, ଆପଣମାନକେ ବି ଯେନ୍ଟା କି ଆମେ ଯେନ୍ଟା କରି ଆସ୍ନୁ, ସେଟା ଆମର ଯେନ୍ଟା ସଡ଼ୁ ଭାଇ ପହଞ୍ଚି ଗଲେ ଉପରକେ, ଆର୍ ଆମେ ବି ଚାଲନୁ ଉପରକେ ପହଞ୍ଚି କରି। ସେନିଟା ବ୍ୟାକଗ୍ରାଉଣ୍ଡଟା କେନ୍ତା ଆସ୍ବା, ସେଟା ଆପଣମାନକେ ସାମ୍ନାରେ ପୁରା ଫୁଲ୍ କ୍ଲିୟର୍ ଦେଖାମା। ଦେଖିପାରୁଥିବ, ଏଇ ଜାଗାରେ ଯଦି ଆପଣମାନେ କି ମୁଇଁ କି କିଏ ଗୋଟେ ପଡ଼ିଗଲୁ ବୋଲେ ନା ପତା ବି ନି ମିଲିପାରେ। କେନ୍ଥିର୍ ଲାଗି କହେବା କାରଣ ହେଲା ସାବଧାନରେ ରହିଯିବେ। ଏଥିର୍ ଲାଗି ପଜିଟିଭ୍ କଥା ଏକା ଭାବବେ। ଏଥିର୍ ଲାଗି ଆମେ ଏଇ କଥାକେ ଯେନ୍ଟା ପଡ଼ାରୁ ଆସ୍ଲୁ, ସେ ପଡ଼ାକେ ଦେଖୁଛନ୍ ତ, ଯେନ୍ଟା କି ଆମେ ଫଟୋ କାଢୁଛୁଁ, ଯେନ୍ଟା ଜୁମ୍ କରୁଛୁଁ, ଭିତରେ ନା ଗାଁ ନି ଦିଶବା। କେନ୍ଥିର୍ ଲାଗି ଆମ ମୋବାଇଲ୍ 3 ଜୁମ୍ରୁ ଅଧିକ ନି ହେଇପାରବା, 30 ଜୁମ୍ ଏକା ହଉଛେ। ଅଲରେଡ଼ି ବ୍ୟାକଗ୍ରାଉଣ୍ଡ ଯାହା ବି ବଲ ଭାଇ, ପୁରା ଏକ ନମ୍ବର ହଉଛେ, ପୁରା ଦିଲ୍ ଖୁସ୍ ହେଇଗଲା। ଆର୍ ଇ ଜାଗାଟାକେ ଆସିକରି ଆମକେ ବହୁତ ଶାନ୍ତି ଲାଗଲା ଅଲରେଡ଼ି। କେନ୍ଥିର୍ ଲାଗି ଜାଗାର୍ ନାଁ ବି ଆପଣମାନକେ ବି ନି କହେବାଟା କହୁଛେ। ଇ ଜାଗାର୍ ନାଁ ହେଲା ଯେନ୍ଟା କି ଗାଏଖାଇ, ପୁରା ପାହାଡ଼ ପୁରେଇ କରି। ଆମେ ଫିନିଶ୍ କରି ସାରଲା ପରେ ଆମେ କାଣା ନି ଭାବୁ, ଆମେ ଗୋଟେ ଫଟୋ ହେଇଛୁଁ, ଏତେ ଦୂର ହେଇଛୁଁ ବୋଲିକରି ଆମେ ଫଟୋ ହେଲୁଁ। ଆର୍ ଏଥିରେ କଲୁ ଆମେ ଭିଡ଼ିଓକେ ସମାପ୍ତ, ଯେନ୍ଟା କି ଆପଣମାନକେ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରି କରି ଯିବେ। ଜୟ ଜଗନ୍ନାଥ।